ଇରା ଦେଖ, ଦେଶୀ ମଟନ୍ ଗାଁର ରନ୍ଧା। ଚାଲ, ଇ ମଟନ୍ ରାନ୍ଧବାଟା ଚୁଲିରେ ତୁମକୁ ଦେଖାମି। ପହଲା ପିଆଜ, ମାଂସ ଆଉ ଏଇଟା ଜିରା ମସଲା ବାଟିକି ରଖା ଦିଆହେଇছে। କଡ଼େଇ ବସେଇ ଦିଆହେଲା, ଗରମ କରାହେଲା। ଆଉ ଦେଖ, ପୁରା କାଠେ ରନ୍ଧା ହଉଛେ। ତେଲ ଦେଇକିରି ପୁରା ଗରମ କରିଦିଆଲା ପରେ ତାପରେ ପିଆଜକେ ପୁରା ଦେଇକିରି ଭାଜି ଦେମା। ପୁରା ଭାଜି ଦେଇ ସାରିଲା ପରେ ପିଆଜ ଦେଖୁନ୍, ପୁରା ଭାଜି ହେଇ ସାରିଲା, ପୁରା ବ୍ରାଉନ୍ ହେଇ ସାରିଲା ପରେ ତାରପରେ ଯେନ୍ ଆମର୍ ଜିରା, ଅଦା, ରସୁଣ ବଟା ସବୁ ରଖା ହେଇଥିବା, ଏଟାର ଉପରେ ଦେମା। ଲାଗି ଏଇଟା ଭାଜି ନି ହେଲା ପରେ ଯଦି ଦେଇଦେବ ବୋଲେ କଞ୍ଚା କଞ୍ଚା ଲାଗ୍ବା। ଆଉ ପିଆଜଟା ପୁରା ଭାଜି ହେଲା ପରେ ତାପରେ ଜିରା ମସଲା ଦେମା। ପୁରା ଘର ଷ୍ଟାଇଲ୍ରେ ଦେଖ, ଜିରା ମସଲାଟା ଦେଇ ଦିଆ ହେଉଛି ଆଉ ଏତେ ସ୍ୱାଦିଷ୍ଟ ଲାଗ୍ବା। ଦେଖ, ଏଥିରେ କିଛି ବି ବେଶୀ ଜହ ମସଲା ବି ଦିଆ ନେହିଁ ଆଉ ପୁରା ବଟା ଜିରା ମସଲା ଯେନ୍ଟା ଗୋଟା ଜିରା ଦିଆ ହେଇଛି। ଆଉ ପିଓର ମେଲଛା ମାଂସଟା ଆଉ ବହୁତ ଟେଷ୍ଟି ଲାଗ୍ବା, ଯେନ୍ଟାକି ଭିଡ଼ିଓ ଲାଷ୍ଟ ଦେଖ ଆଉ ଜାଣିପାରବ। ଚାଲ, ନୁନ୍ ଦିଆ ଦିଆ ହେଲା। ଆଉ ନୁନ୍ ଦେଖ, ନିଜର ହିସାବରେ ଦେଇପାରବ, କେତେ କାଣା ଲଗେଇବେ ଯେ। ଆଉ ନୁନ୍ ଦେଇ ସାରିଲା ପରେ ଟିକେ ଘାଣ୍ଟି ଦେମା। ଆଉ ହଳଦୀଟା ଟିକେ ପରେ ଦେମା, କାହିଁକି ହଳଦୀଟା ଦେଇଦେଲେ ତଲି ଲାଗିଯିବା। ଆଉ ଦେଖ, ଏନ୍ତା ବଢ଼ିଆ ଲାଗୁଛି ଯେ ନିଜେ ବି ଘରେ ବନେଇକି ଦେଖ, ଆରାମସେ ଶିଖିପାରବ ଭିଡ଼ିଓରୁ। ଚାଲ, ଏଟା ଟିକେ ଢାପି ଦେଇକିରି ପୁରା ହେଇସାରିଲା ପରେ ଦେଖ, ମସଲାଟା ତେଲ ପୁରା ବାହାରି ଆସିଲାନ। ଇହାଦେ ହଳଦୀ ଟିକେ ଦେଇଦେମା, ନିଜର ହିସାବରେ ହଳଦୀ ଦିଆହେମା। ଆଉ ମସଲା ତ ଦିଆହେଇଛି, ଜିରା ବଟା ମସଲାଟା, ସେଟା ଆଉ ଦେବାର୍କେ ନି ପଡ଼େନ। ଢାପି ସାରିଲା ପରେ ଦେଖ, କଷି ଦେଲା ପରେ କେତେ ବଢ଼ିଆ ଟିକେ ଟିକେ ଝୋଲ ଦେଖ, କେନ୍ତା ପୁରା କଲର୍ ବି ପଲେଇ ଆସିଲାନ ତାର ମାଂସର ମସଲାର କଲର୍ଟା। ଆଉ ଏହା ତ ଛୋଟ ଜାଗା ହେଇଯାଉଛି ତ, 3 କେଜି ମାଂସ ନେଇଛି ଆଉ 3 କେଜି ମାଂସ ଲାଗି ଏତ୍କି ମସଲା ଦରକାର। କିଏ ବି ବେଶୀ ମସଲା ବୋଲେ ତ ଆଉ ମୁଇଁ ଆଉ ଗୋଟେ ଜାଗାରେ, ବଡ଼ ଜାଗାରେ ଏଇଟା ବସେଇଦେମି, ଯେମିତିକିରି ଏଥିରେ ଆରାମସେ ହେଇପାରବା। ଦେଖ, ଆଉ ଏଥିରେ ମସଲା କଷି ଦେଲା ପରେ ଦେଖ, ବହୁତ ଟେଷ୍ଟ ଲାଗ୍ବା। ଆଉ ନିଜର ହିସାବେ ଘରେ ବନ ଆଉ କାଠାରେ ରାନ୍ଧବାଟା ତ ଜାଣିଛ। ମାଂସରେ ଦେଇ ଦିଆହେଲା ଆଉ କେତେ କ୍ୱାଲିଟି ଟେଷ୍ଟ ଲାଗ୍ବା ଯେ। ଦେଖ, ମାଂସଟା ପୁରା ଏଥିରେ ହିଁ ସିଝିଯିବା। ଟିକେ ଟିକେ ଢାପିକରି ପୁରା ପାନ୍ ବାହାରିଯିବା। ଚର୍ବିଟା ଏଇଟା ଦେଇ ଦିଆହେଲା। ଆଉ ଚର୍ବିଟା ଦେଇଦେଲା ପରେ ସେ ଅଟୋମେଟିକ୍ ତାର ତେଲଟା ବାହାରି ଆସବା। ଆଉ ଦେଖ, ରେଡ଼ି। ଭଲ ଲାଗିଲେ ଲାଇକ୍ କର, କମେଣ୍ଟ କର। ନମସ୍କାର।